ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ୱେଲକମ୍ କରୁଛେଁ ଆଉ ଗୁଟେ ନୂଆ ଭିଡିଓକେ। ଆଉ ଇଟା ହଉଛେ ରବିବାର ଦିନର୍ ଭିଡିଓ, ରବିବାର ଦିନର୍ ସନ୍ଧ୍ୟାର ଭିଡିଓ। ତ ରବିବାର ଦିନ ଇଟା ସନ୍ଧ୍ୟାକେ ଜଲଖିଆ ଅନା ହେଇଥିଲା। ଜଲଖିଆ ବଏଲେ କାଣା, ଫାଷ୍ଟ ଫୁଡ୍ ଇଟା, ଚିକେନ୍ ଚାଉମିନ୍ ଅନା ହେଇଥିଲା ଆର୍ ମଞ୍ଚୁରିଆନ୍ ଅନା ହେଇଥିଲା। ତ ସେଥିରର୍ ଭିଡିଓଟେ ମୁଇଁ କରିଦେଲି ଇଟା। ତ ଭିଡିଓ ମୁଇଁ ଭଲସେ ଦେଇ ନି ପାରବାର୍, କାଣା କି ମୋର୍ ଦେହି ଟିକେ ଭଲ୍ ନି ଥାଏ। ତ ଇଟା ଦେଖୁନ୍, ମୋର୍ ଝି କାଣା ଗୀତ୍ ଗାଉଛେ ଆଜିକା। ତ ଆଜି ସିଙ୍ଗର୍ ବନିଛେ, ଇଟା ମାଇକ୍ ଧରିକରି ଗୀତ୍ ଗାଉଛେ ମୋର୍ ଝି। ତ ଇଟା ହଉଛେ 5 ବଜେର ଟାଇମ୍, ଆରୁ ଏଛିନ୍ ପାର୍ସଲଟେ ଆସ୍ଲା। ଇଟା ଦେଖୁନ୍, ଇଟା 7 ଦିନ୍ ଆଗରୁ ମଗେଇଥିଲି ମୁଇଁ ମିଶୋରୁ, ତ ଆଜି ଆସିଛେ। ତ ଦେଖୁନ୍, ଆଜି ଦେଖାମି କାଣା ଇଟା ଆସିଛେ ଯେ। ତ ଇଟା ମୁଇଁ ମଗେଇଥିଲି ଟି ଟେବୁଲ୍ର କଭର୍ଟେ, ଯେନ୍ଟା କି କେତେ ବେଶୀ ନାଇଁ, 110 କି 120 ଟଙ୍କା ଇଟା, ଇ ଟି ଟେବୁଲ୍ର କଭର୍ଟା। ଆରୁ ମତେ ବହୁତ ଭଲ୍ ଲାଗଲା ଇଟାର ପ୍ରିଣ୍ଟ। ଆର୍ ଇଟା ଦେଖୁନ୍, ଏମ୍ବ୍ରଏଡରୀ ପଡ଼ିଛେ ଏନ୍ତା ଦିଶୁଛେ, ହାତ୍ କାମ୍, ସୂତା କାମ୍ ହେଇଛେ ଏନ୍ତା ଦିଶୁଛେ, ବାକି ଏମ୍ବ୍ରଏଡରୀ ନାଇଁ ସେ ଇଟା, ପ୍ରିଣ୍ଟେଡ୍ ଇଟା, ପ୍ରିଣ୍ଟ ହେଇଛେ, ବାକି ବହୁତ ବଢ଼ିଆ ଅଛେ, ଭଲ୍ ଅଛେ। କପଡ଼ା ଅଛେ, କପଡ଼ା ଟିକେ ପତଲା ଏନ୍ତା ଅଛେ, ବାକି ଭଲ୍ ଅଛେ, ଭଲ୍ ଦିଶୁଛେ, କମ୍ ଦାମରେ ଭଲ୍ ଜିନିଷଟେ। ତ ଆଜି ରାତି ମୁଇଁ ବନାମି ଇଟା ବଟମ୍ ଛତି, ଯେନ୍ଟା ମ୍ୟାରିନେଟ୍ କରି କରି ରଖିଛେଁ ବଟମ୍ ଛତି। ଇଟା ସଫାସୁଫି କରି କରି କାଟି କରି, ଦହି ଟିକେ, ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଟିକେ, ଆରୁ ହଁ, ହେତ୍କି ଦେଇକରି ଆର୍ ତେଲ୍ ଟିକେ ଦେଇକରି ଇଟା ମ୍ୟାରିନେଟ୍ କରି କରି ରଖିଛେଁ। ଆର୍ ଇଆଡ଼େ ମସଲାଟେ ଇଟା ବାଟ୍ମି ଇଥି ଛତି ରାନ୍ଧବାର୍ ଲାଗି। ତ ଇଆଡ଼େ ମୁଇଁ ଇଟା ପିଆଜ୍, ଲେସୁନ୍, ଅଦା, ଜିରା ଟିକେ, ଶୁଖା ମିର୍ଚା ଦୁଇ ତିନିଟା ଆରୁ ଟମାଟର୍ ଗୁଟେ ପକେଇ କରି ଇଟା ମସଲାଟେ ବାଟିଛେଁ। ଆରୁ ଆଜି ରାତି ଡିନର୍ରେ ଆମେ ବଟମ୍ ଛତିର ତୁନ୍ ଖାଏମୁ। ଆରୁ ଭାତ୍ ରାନ୍ଧିଛେଁ, ଆଜି ରୁଟି ନି ବନେଇନ। ତ 2 ଦିନ୍ ହେଲା ଇ ବଟମ୍ ଛତି ଅନା ହେଇଥିଲା, ତ ରାନ୍ଧି ନି ଥାଇ। ତ ଆଜି ଭାବଲି ଆଜି ରାନ୍ଧି ଦେସି ବୋଲି, ଆରୁ ରୁଟି ନି ବନେନ, ଆଜି ଭାତ୍ ରାନ୍ଧମି ବୋଲି ଭାବଲି। ତ ଏଇଟା କୁକର୍ରେ ବନାମି। ତ କୁକର୍ ଇଟା ବସେଇ ଦେଇଛେଁ। ଦେଖୁନ୍, କୁକର୍ରେ ତେଲ୍ ପକେଇ ଦେଇଛେଁ, ରିଫାଇନ୍ ତେଲ୍। ତାପରେ ଜିରା ଟିକେ ପକେଇଦେଲି। ତାପରେ ସେନେ ଗୁଟେ ଦାଲଚିନି ଖଣ୍ଡଟେ ଆର୍ ଇଲାଚି ଗୁଟେ ପକେଇଦେମି। ଆପଣମାନଙ୍କର୍ ପାଖେ ଥିଲେ ଯେନ୍ ଶୁଖା ମସଲା ଥିସି, ଗୁଟା ମସଲା, ଜାଣା ବି ଯେନ୍ଟା ଇଚ୍ଛା ସେଟା ପକେଇ ପାରବେ। ତ ବଟମ୍ ଛତି ବି ବଢ଼ିଆ ଲାଗ୍ସି, ପୁରା ମାଂସ ବାଗି ଲାଗ୍ସି, ବଢ଼ିଆ ସେ ରାନ୍ଧି ଜାନଲେ। ତ ଇଟା ଦେଖୁନ୍, ତେଲ୍ ଗରମ୍ ହେଇଗଲା ପରେ ମସଲା ପକେଇଦେଲି। ତେଲ୍ ଟିକେ ଅଧିକା ଗରମ୍ ହେଇ ଯାଇଥିଲା, ତ ଧୂଆଁ ବାହାରି ଯାଉଛେ ଦେଖୁନ୍। ତ ମସଲା ପକେଇ ସାରଲା ପରେ ସେନେ ଗୁଣ୍ଡ ମସଲା କେତେଟା ପକାଲି, ମିର୍ଚା ଗୁଣ୍ଡ ଟିକେ, ହଲ୍ଦି ଗୁଣ୍ଡ ଟିକେ, ଧନିଆ ଗୁଣ୍ଡ ଟିକେ, ଜିରା ଗୁଣ୍ଡ ଟିକେ ପକାଲି। ଆରୁ ଆଗରୁ ହଲ୍ଦି, ମିର୍ଚା ଗୁଣ୍ଡ ପକେଇଥିଲି, ତ ଇନ ଫେର୍ ଟିକେ କମ୍ କମ୍ ପକାନି ସେଟା। ତାପରେ ଇଟା ଦେଖୁନ୍, ଇଟା ଫେର୍ ଘାଣ୍ଟି ଦେମି। ତାପରେ ଟିକେ ପାଏନ୍ ତାର୍ କମି ସାରଲା ପରେ ସେନ ମିଟ୍ ମସଲା ଟିକେ ପକେଇଦେଲି। ତ ବଟମ୍ ଛତିରେ ମିଟ୍ ମସଲା ଟିକେ ପକାଲେ ବହୁତ ବଢ଼ିଆ ଲାଗ୍ସି, ପୁରା ମାଂସର ଟେଷ୍ଟ ଆଏସି। ତାପରେ ମସଲା ଟିକେ କଷି ହେଲା ପରେ ଇଟା ଦେଖୁନ୍, ଇଟା ମ୍ୟାରିନେଟ୍ କରିକି ରଖିଥିଲି ମୁଇଁ, ଅଧା ଘଣ୍ଟା ହେଲାନ। ତାପରେ ଇଟା ମସଲାରେ ପକେଇଦେମି ବଟମ୍ ଛତି ମ୍ୟାରିନେଟ୍ କଲାଟା। ତାପରେ ପକାଲା ପରେ ତାକେ ଟିକେ 5 ମିନିଟ୍ ପରି ଘାଣ୍ଟି ଦେମା। କାଣା କି ଦହି ପକା ହେଇଥିସି ତ, ଦହି ପକା ହେଇଥିଲେ ସେଟା ଟିକେ ପାଣି ଫେର୍ ଛାଡ଼ସି, ପାଏନ୍ ଟିକେ ବାହାରସି। ତ ପାଏନ୍ ବାହାରବାର୍ ତକ୍ ସେଟାକେ କଷିଦେମି। ଆରୁ ବଢ଼ିଆ ସେ କଷି ହେଇଗଲା ପରେ ତାପରେ ପାଏନ୍ ଟିକେ ଗରମ୍ କରି ରଖିଥିଲି, ଆରୁ ଟିକେ ବେଶୀ ନି, ପାଏନ୍ କପେ ପରି ପକେଇ କରି ତାପରେ ତିନ୍ ଚାର୍ଟା ସିଟି ମରିଦେଲେ କି ଦୁଇଟା ସିଟି ମରିଦେଲେ ବି ହେଇଯିବା। ମୁଇଁ ଛୋଟ୍ ଛୋଟ୍ ପିସ୍ କରି କାଟିଥିଲି, ତ ତିନିଟା ସିଟିରେ ହେଇଗଲା। ଆର୍ ଦେଖୁନ୍, କେତେ ବଢ଼ିଆ ଦିଶୁଛେ, ପୁରା ମାଂସ ତରକାରୀ ବାଗର୍ ଦିଶୁଛେ। ଆରୁ ଖାଏବାକେ ବି ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି ବଟମ୍ ଛତିଟା। ତ ଦେଖୁନ୍, ଏଛେନ୍ ରେଡ଼ି ହେଇଗଲା, ପୁରା ମାଂସ ବାଗିର୍ ଦିଶୁଛେ କି ନି? ବଢ଼ିଆ ଦିଶୁଛେ ପୁରା, ଖାଏବାର୍ ଲାଗି ବି ବଢ଼ିଆ ଲାଗୁଥିଲା ଏକା। ଆରୁ ଆଜିର ନାଇଟ୍ର ଡିନର୍ ଇଟା ସରଲା। ଆର୍ ତାର୍ ଆର ଦିନର୍ ଭିଡିଓ ଇଟା ମୁଇଁ ଦେଖଉଛେଁ, ସୋମବାର ଦିନର୍ ଭିଡିଓ। ତ ସୋମବାର ଦିନ ଇଟା ଆର୍ ଗୁଟେ ପାର୍ସଲଟେ ଫେର୍ ଆସ୍ଲା। ଆରୁ ମୋର୍ ଝିର୍ ଲାଗି ଇଟା ମୁଇଁ ଡ୍ରେସ୍ଟେ ମଗେଇଥିଲି। ଆରୁ ଇଟା ବି ମିଶୋରୁ ହିଁ ମଗେଇଥିଲି। ଆରୁ ଇଟା ଗୁଟେ ତାର୍ ଡିଜାଇନଟା ମତେ ବହୁତ ଭଲ୍ ଲାଗଲା। ହ୍ୱାଇଟ୍ ଅଛେ ତାର୍ ଟପ୍, ଆରୁ ସ୍କର୍ଟ ଅଛେ, ଆର୍ ସ୍କର୍ଟରେ ଫିତା ଅଛେ। ଦେଖୁନ୍, ଇଟା ବ୍ରିଞ୍ଜଲ୍ କଲର୍‌ର ଆର୍ ତାର୍ ସାଙ୍ଗେ କ୍ୟାପ୍‌ଟେ ବି ଦେଇଛେ। ପିନ୍ଧଲେ ବହୁତ ବଢ଼ିଆ ଦିଶବା। ତ ମୋର୍ ଝିକେ ପିନ୍ଧାଲି, କିନ୍ତୁ ତାର୍ ମନ୍ ନାଇଁ ଥାଇ ପିନ୍ଧବାର୍, ତ ସେ ପୁରା ଖୁଲି ଖୁଲା ଦଉଥିଲା, ଭଲସେ ପିନ୍ଧେଇ ନାଇଁ ପାରଲି। ଭଲସେ ପିନ୍ଧେଇ କରି ଫେର୍ ଭିଡ଼ିଓଟେ କରମି। ଆର୍ ଇଟା ଦେଖୁନ୍, ସେ ବସିକରି ଖେଲୁଛେ। ଏକଲା ଥିଲେ ବଢ଼ିଆ ସେ ଖେଲୁଥିସି, ବେଶୀ ଲୋକ୍ ଥିଲେ ଉତ୍ପାତ ହେସି। ଏଛିନ୍ ବସିକରି ଆରାମ ସେ ଖେଲୁଛେ। ତାପରେ ଦେଖୁନ୍, ଇଟା ଗୁଟେ ପାର୍ସଲ୍ ଆସି ସାରଲା, ତାର୍ ପରେ ଅଧା ଘଣ୍ଟା ପରେ ଆର୍ ଗୁଟେ ପାର୍ସଲ୍‌ଟେ ଫେର୍ ଆସ୍ଲା। ଇ ଦୁଇଟା ଡ୍ରେସ୍ ଆକ୍ଚୁଆଲି ଏକେ ସାଙ୍ଗେ ମଗା ହେଇଥିଲା, ହେଲେ ଏକେ ସାଙ୍ଗେ ନାଇଁ ଆସିକରି ଅଲଗା ଅଲଗା ଆସିଛେ, ହେଥିର୍ ଲାଗି ଅଧା ଘଣ୍ଟା ଡିଫରେନ୍ସରେ ଆସ୍ଲା। ତ ଆର୍ ଗୁଟେ ଆସ୍ଲା, ଦେଖୁନ୍, ଇଟା ଫ୍ରକ୍‌ଟେ। ଇ ଫ୍ରକ୍ ବି ପୁରା ବହୁତ ସୁନ୍ଦର ଦିଶୁଛେ, କଟନ୍ ବାଗିର୍ ଦିଶୁଛେ, ବାକି କଟନ୍‌ର ନାଇଁ ସେ ଇଟା, ମିକ୍ସ ଅଛେ, କଟନ୍ ଆରୁ ସିନ୍ଥେଟିକ୍ ମିକ୍ସ ଅଛେ। ତ ଇ ଫ୍ରକ୍ ବି ବହୁତ ବଢ଼ିଆ ଲାଗଲା। ଫ୍ରକ୍ ଆରୁ ତାହାକେ ପୁରା ବଢ଼ିଆ ହେଲା, ତାର୍ ସାଇଜ୍‌ର ଏକା। ଆର୍ ଦେଖୁନ୍, ଫ୍ରକ୍ ସାଙ୍ଗେ ବେଲ୍ଟ ବି ଆସିଛେ, ପିନ୍ଧଲେ ମୁଇଁ ଦେଖାମି। ଆର୍ ଇଟା ଦେଖୁନ୍, ଆମର୍ କୁକୁଡ଼ା ଛୁଆ ଦେଇଥିଲା ଚିଆଁ ମାନେ, ତ ଚିଆଁ ସାଙ୍ଗେ ସେ ମୋର୍ ଝି ଖେଲୁଥିଲା ଇଟା, ତ ସେଥିର ଭିଡ଼ିଓ ମୁଇଁ କରିଥିଲି। ଆରୁ ଚିଆଁ ମାନେ ଦେଖୁନ୍ କେତେ ବଢ଼ିଆ ଦିଶୁଛେ, ପୁରା ଚାରିଟା ଚିଆଁ, ଚାରିଟା ନାଇଁ, ତିନିଟା ଚିଆଁ, ଦୁଇଟା କଲାଟା ଆର୍ ଗୁଟେ ଧଲାଟା। ତ ଆଜିର ଭିଡ଼ିଓ ଏତ୍କି ନ, ଆର୍ ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବଟେ, ଲାଇକ୍‌ଟେ ନିଶ୍ଚୟ କରବେ। Bye bye.